ମୁଇଁ ସୌମ୍ୟା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୌମ୍ୟା ତମଲପୁରୀ ଭ୍ଲଗ୍। ଚାଲୁନ୍, ଆଜି ମୋର୍ ଭ୍ଲଗ୍ ଦେଖମା ପୁରା। ଦେଖୁନ୍, ମୁଇଁ ଇଟା ପନିର୍ ବନଉଛେଁ। ଗୁରସ୍‌କେ ଇଟା ପନିର୍ ପାଏନ୍ ଦେଇକି ଛିଟେଇ ଦେଇଛେଁ। ଆଉ ଆପଣମାନେ କହେବେ ବେଲେ ମୁଇଁ ପୁରା ପନିର୍‌ର ରେସିପି ଦେଖାମି। ମୁଇଁ ଟିକେ ଟିକେ ଦେଖେଇଛେଁ। ଦେଖୁନ୍, ଇଟା ଛିଡ଼ି ଗଲାନ। ଆଉ ଇଟା କରିଆ ଗୁଟେରେ ରୁକିଦେମା। ଦେଖୁନ୍, ସଫା କରିଆ ଗୁଟେ ନେଇଛେଁ ମୁଇଁ। ପନିର୍ ପାଏନ୍‌କେ ଆଉ ପନିର୍‌କେ ଅଲଗା କରିଦେମା, ଭଲସେ ଛାନିଦେମା। ଆଉ ଇଟାକେ ପନିର୍‌କେ ପୁରା ଅଲଗା କରିଦେମା ଆଉ ପାଏନ୍‌କେ ଅଲଗା କରିଦେମା। ଆଉ ଇଟା କପଡ଼ାରେ ଗୁଡ଼େଇ ଦେମା ଆଉ ପଥର ଗୁଟେ ମୁଇଁ ରଖିଦେଇଥିନି। ଆପଣମାନେ ଜାଣା ଓଜନ୍ ଜିନିଷଟେ ରଖିଦେବେ। ଆଉ ଦେଖୁନ୍, ଇଟା ମୋର୍ ପନିର୍ ବି ହେଇଗଲା। ଦେଖୁନ୍, ଆଉ ଦେଖୁନ୍, ମୁଇଁ ପନିର୍‌ରେ ବିରିୟାନୀ ବନାମି, ଭେଜ୍ ବିରିୟାନୀ, ଭେଜ୍ ଦମ୍ ବିରିୟାନୀ। ଦେଖୁନ୍, ଇଟା ମୁଇଁ ବିରିୟାନୀ ଚାଉଲ୍‌କେ ଟିକେ ବୁତରେଇ ଦେମି 15 ମିନିଟ୍ ଯେ। ଆଉ ଇଟା ପାଏନ୍ ଦେଖୁନ୍ ବସେଇଛେଁ, ଇଲାଚି, ଲବଙ୍ଗ, ଗୁଡ଼ମରିଚ୍ ଆଉ ଜାବିତ୍ରୀ ଆଉ ଜିରା ନେଇଛେଁ। ଆଉ ଏଟାକେ ଦେଇଦେମି, ଏବେ ଫୁଟବାର୍ ଲାଗି ଦେମି ତାକେ। ଆଉ ତେଲ୍ ଟିକେ ଦେଇଦେମା ଏଥିରେ, ମୁଇଁ ଭୁଲି ଗନି ତେଲ୍ ଦେବାର୍ ଲାଗି। ଆଉ ନୁନ୍ ଟିକେ ଦେଇଦେମା। ଆଉ ଏଟାକେ ଫୁଟବାକେ ଟିକେ ଦେମା। ତାପରେ ଏବେ ଚଉଲ୍ ଲଗେଇଦେମି। ଫୁଟିଗଲା ପରେ ଚଉଲ୍ ଲଗେଇଦେମା। ଆଉ ଦେଖୁନ୍, ଏଟା ଭାତ୍ ବି ହେଇଗଲାନ। ଏବେ ଆମେ ଭାତ୍‌କେ କାଢ଼ିଦେମା, ଛାନିଦେମା। ଆଉ ଦେଖୁନ୍, ଏଟା ମୁଇଁ ଘି ନେଇଛେଁ, ଆପଣମାନେ ତେଲ୍‌ରେ ବି କରିପାରବେ। ମୁଇଁ ଏଟା ଗାଏ ଘି ଘରେ ବନାସୁଁ ଆମେ, ନେଇଛେଁ। ଆଉ ଦେଖୁନ୍, ଏଟା ମୁଇଁ କାଜୁ ଦେଇଦେନି, ମିର୍ଚା ଗୁଣ୍ଡ ଦେଇଦେଉଛେଁ। ଆଉ ଗାଜର ଦେଇଦେନି। ଆଉ ଏବେ ପନିର୍ ଦେଇଦେମି। ପନିର୍, ଛତି, ଝୁନଗା ଆଉ କୁବି ନେଇଛେଁ। ଦେଖୁନ୍, ପନିର୍ ଦେଇଦେନି। ଆଉ ଟିକେ ଟିକେ ଭଲସେ ଫ୍ରାଏ କରିଦେମା। ଦେଖୁନ୍, ଇଟା ମୁଇଁ ଇଲାଚି, ଲବଙ୍ଗ ବେଟି ଦଉଛେଁ, ଖାଇଲେ ଭଲ୍ ନି ଲାଗେ। ଦେଖୁନ୍, ଇଟା ପନିର୍ ବି ଭାଜି ହେଇଗଲାନ, ଏବେ କାଢ଼ିଦେମା। ଦେଖୁନ୍, ସେ ପନିର୍ କାଢ଼ଲା ତେଲ୍ ଥିଲା, ସେଥିରେ ମୁଇଁ ଇଟା ତେଜ୍ ପତର୍ ପକେଇ ଦଉଛେଁ। ଏବେ ପିଆଜ୍ ଦେଇ ଦଉଛେଁ, ଆଉ ଟିକେ ଭଲସେ ଭାଜିଦେମା। ଆଉ ଦେଖୁନ୍, ଇଟା ମୁଇଁ ଅଧା କାଢ଼ି ଦଉଛେଁ। ଆଉ ଟିକେ ଛତି ଦେଇଦେନି ଦେଖୁନ୍। ତାପରେ ଝୁନଗା ଦେଇଦେନି। ତାପରେ କୋବି ଦେଇଦେନି। ଇଟା ଭଲସେ ସନ୍ତୁଲି ଦେମା। ଦେଖୁନ୍। ଏବେ ପନିର୍‌କେ ବି ଦେଇଦେମା ଏଥିରେ। ଏବେ ନୁନ୍ ଟିକେ ଦେଇଦେମା। ଆଉ ଏବେ ହଲ୍ଦି ଟିକେ ଦେଇଦେମା। ଆଉ ଢାପିଦେମା। ଆଉ ଏବେ ଗ୍ୟାସ୍‌କେ କମ୍ କରି କରି ଦହି ଦେଇଦେମା। ଆଉ ଏବେ ବହୁତ ବର୍ଷା ହଉଛେ, ମୁଇଁ ଭଏସ୍ ରେକର୍ଡ ଦେଲା ବେଲେ ଆପଣମାନକେ ଶୁଭୁଥିବା। ଦେଖୁନ୍, ଇଟା ମୁଇଁ ଜିରା ପାଉଡର ଦେଇ ଦଉଛେଁ। ଏଟା ବିରିୟାନୀ ମସଲା ଦେଇ ଦଉଛେଁ। ଆଉ ଏଟା ଟିକେ ସିଝବାକେ ଦେମା। ଦେଖୁନ୍, ମିର୍ଚା ଗୁଣ୍ଡ ଟିକେ ଏବେ ମୁଇଁ ଦେଇ ଦଉଛେଁ। ଦେଖୁନ୍, ଏଟା ବି ସିଝି ଗଲାନ। ଦେଖୁନ୍, ଏବେ ଏଟାକେ କାଢ଼ିଦେମା ଅଧା ଦମ୍ ବିରିୟାନୀ ବନାବାର୍ ଲାଗି। ଆଉ ଆପଣମାନେ ପ୍ରେସର୍ କୁକର୍ରେ କରବାର୍ ଲାଗି ଚାହୁଁଥିଲେ ଡାଇରେକ୍ଟ ଏଥିରେ ଚାଉଲ୍ ଲଗେଇ ଦେଇକରି ପ୍ରେସର୍ କୁକର୍ରେ ଗୁଟେ ସିଟି ମାରିଦେଲେ ବିରିୟାନୀ ହେଇଯିବା। ଦେଖୁନ୍, ଏଟା ମୁଇଁ ଦମ୍ ବିରିୟାନୀ ବନାମି ବୋଲି କାଢ଼ି ଦେଇଛେଁ ଅଧା। ବହୁତ ଟେଷ୍ଟି ବି ଲାଗୁଥିଲା। ଆପଣମାନେ ବନେଇକରି ଖାଇ ଦେଖୁନ୍ ଆଉ କେନ୍ତା ଲାଗୁଛେ ମତେ କମେଣ୍ଟ କରବେ। ଦେଖୁନ୍, ଏଟା ଦେଇଦେଲି ଭାତ୍କେ। ଇଟା 70% ଭାତ୍ ହେଇଯାଇଛେ, ପୁରା ନି ହେଇ। ଆଉ ଏବେ ଦେଖୁନ୍, ପନିର୍କେ ଦେଇଦେମା। ମୋର୍ ପାଖେ ଧନିଆ ପତର୍ ନି ଥାଇ, ଆପଣମାନେ ଧନିଆ ପତର୍ ଥିବା ବେଲେ ଦେଇଦେବେ। ଆଉ କଲର୍ ବି ମୁଇଁ ନି ଦେଲି, ମୋର୍ ପାଖେ କଲର୍ ବି ନି ଥାଇ। ଆପଣମାନେ ଚାହିଁବେ ବେଲେ କଲର୍ ଦେଇପାରବେ। ମୋର୍ ପାଖେ ନି ଥାଇ ଯେ ମୁଇଁ ନି ଦେଇ। ଆଉ ଏବେ ପିଆଜ୍ ଭାଜି କରି ଯେନ୍ ରଖିଥିନା, ଏଟା ଦେଇଦେମା। ଆଉ ଧନିଆ ପତର୍ ଦେଇଦେବେ, ମୋର୍ ପାଖେ ଧନିଆ ପତର୍। ଆଉ ଦେଖୁନ୍, ଏଟା ମୁଇଁ କଞ୍ଚା ମିର୍ଚା ଦେଇ ଦଉଛେଁ। ଆଉ ଏଟାରେ ପାନି ଟିକେ ଦେଇ ଦଉଛେଁ। ଏଟାକେ ପୁରା ସ୍ଲୋ କରିଦେଇକରି ଗ୍ୟାସ୍ ପୁରା ଟିକେ ବସେଇଦେମା। ଦମ୍ ବିରିୟାନୀ ବେଲେ ଏଟାକେ କାଢ଼ିଦେମା, ତାୱା ଗୁଟେ ବସେଇଦେମା, ତାର୍ ଉପରେ ଏଟାକେ ଦେଇଦେମା 20 ମିନିଟ୍ ତକ୍ ପୁରା ସ୍ଲୋରେ। ଗ୍ୟାସ୍କେ ପୁରା କମ୍ କରିଦେମା ଆଉ ଏଟା ଦେଇଦେମା। ଦେଖୁନ୍, ଆମର୍ ବିରିୟାନୀ ବି ଏଟା ରେଡ଼ି ହେଇଗଲା ପରେ ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍, ଆପଣମାନକେ ମୋର୍ ବିରିୟାନୀ କେନ୍ତା ଲାଗଲା କମେଣ୍ଟ କରବେ, ଆଉ ଭଲ୍ ଲାଗଲା ବେଲେ ଲାଇକ୍ ବି କରିଦେବେ, ସବସ୍କ୍ରାଇବ୍ ବି କରିଦେବେ। ଦେଖୁନ୍, ବିରିୟାନୀ ଏଟା ମୁଇଁ ବାଢ଼ୁଛେଁ, ଆମେ ଖାଉଛୁଁ ଏଟା। ବହୁତ ବଢ଼ିଆ ଲାଗୁଥିଲା। କଲର୍ ନାଇଁ ଦେଇ ଟିକେ ଫିକା ଲାଗୁଛେ, କଲର୍ ଦେଲେ ଆଉ ଟିକେ ଭଲ୍ ହେସି। ମୋର୍ ପାଖେ କଲର୍ ନାଇଁ ଥି, ଆପଣମାନେ ଥିବା ବେଲେ କଲର୍ ଦେଇଦେବେ। ଭଏସ୍ ରେକର୍ଡ଼ ଦେଲା ବେଲେ ବହୁତ ବର୍ଷା ହଉଛି। ଆଉ ଦେଖୁନ୍, ଏଟା ରାତି ଟାଇମ୍, ମୁଇଁ ଖାଇକରି ଆସଲି। ଆଉ ଆପଣମାନେ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ ଅନ୍ୟମାନକେ ଯେନ୍ତା ସପୋର୍ଟ କରୁଛନ୍, ମତେ ବି କିଛି ସପୋର୍ଟ କରୁନ୍। ବାଏ।